ସୋ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ବହୁତ ହି ସ୍ପେଶାଲ ବ୍ଲଗ୍ ହେବା। ଆଉ ଆଜି ମୁଇଁ ସମ୍ବଲପୁରୀରେ, ଆମର୍ ମଦର ଲାଙ୍ଗୁଏଜରେ ମୁଇଁ ବ୍ଲଗ୍ ବନଉଛେଁ ସମ୍ବଲପୁରୀରେ। କାଁ ହେଲା ଯେ ଗୁଟେ ସ୍ପେଶାଲ ଜିନିଷଟେ ଆମେ କରୁଛୁଁ, ଯେନ୍ଟାକି ସମ୍ବଲପୁର ଏରିଆର ଗୁଟେ ଫେମସ୍ ଡିଶ୍ ହେ। ଆଉ ବହୁତ ସ୍ପେଶାଲ ହେବା। ମୁଇଁ ବତାବି କେନ୍ତା କରସନ୍ କି କାଣା କେନ୍ତା ହେସି, ଷ୍ଟେପ୍ ବାଇ ଷ୍ଟେପ୍ ମୁଇଁ ବତାବି। ଆଉ ବହୁତ ହି ଭଲ୍ ଲାଗ୍ବା, ନିଜର୍ ଘରେ ଟ୍ରାଏ କରବେ। ଆଉ ପ୍ରାୟ ସମ୍ବଲପୁରର ଏରିଆ ସମସ୍ତେ ପ୍ରାୟ ସେଟା ନିଜର୍ ଘରେ କରସନ୍। କିଛି ପର୍ବପର୍ବାଣୀ ହେଲେ କି କିଛି କାଣା ହେଲେ ସ୍ପେଶାଲ ଦିନ ମାନକେ ହେଟାକେ କରସନ୍। ଆଉ ଆଜି ଆମେ କରୁଛୁଁ। ଆଉ ସେଥିର୍ ଲାଗି ମୁଇଁ ଭାବଲି ଆଜି ସମ୍ବଲପୁରୀରେ। ଆଉ ବହୁତ ଫ୍ରେଣ୍ଡ ରିକ୍ୱେଷ୍ଟ ଆସୁଛି, ଫ୍ରେଣ୍ଡ ମାନଙ୍କର, ମୋର୍ ଭିଉଅର୍ସ ମାନଙ୍କର ରିକ୍ୱେଷ୍ଟ ଆସୁଛି ଯେ ସମ୍ବଲପୁରୀରେ ବ୍ଲଗ୍ ହଉ କହିକିନା। ଆଉ ମୁଇଁ ଜଷ୍ଟ ଟ୍ରାଏ କଲି ଆଜି ଯେ ସମ୍ବଲପୁରୀରେ ବ୍ଲଗ୍ ବନାବି କହିକିନା। ଆଉ ସମସ୍ତେ ଯେନ୍ତା ମୋର୍ ସମ୍ବଲପୁର ଏରିଆର ଯେତେ ମୋର୍ ଭିଉଅର୍ସ ମାନେ ଅଛନ୍, ସମସ୍ତେ ଯେନ୍ତା ଖୁସି ହେଇଯିବେ ଆଉ ବହୁତ ସାରା ଲାଇକ୍ସ ଦେବେ। ସୋ ଫ୍ରେଣ୍ଡସ୍, ଅବିକା ଟାଇମ୍ ହେଇଛେ 6:30 ଟାଇମ୍ ହେଇଛେ, 6:30 ବାଜିଛେ, ଆଉ ଅବିକା ସନ୍ଧ୍ୟା ଟାଇମ୍ ହେଇଛେ। ଆଉ ଇଟା ତ ଶୀତ ମାସ ହେ, ବେଲେ ଜଲ୍ଦି ସନ୍ଧ୍ୟା ହେଇଯାଉଛେ। ଅବିକା ମୁଇଁ ଯାଉଛେଁ, ରେଡ଼ି ହେଇଗଲିନ, ଆଉ ମୁଇଁ ଦେଖାବି। କାକରା ପିଠା, ଯେନ୍ଟାକି ଆପଣମାନେ ସମସ୍ତେ ଜାଣିଥିବେ। ଆଉ କମେଣ୍ଟ କରବେ କେନ୍ତା ଲାଗଲା ଆଜିର ବ୍ଲଗ୍, ସମ୍ବଲପୁରୀ ବ୍ଲଗ୍, ଆଉ ବହୁତ ସାରା ସେୟାର କରବେ। ତ ଫ୍ରେଣ୍ଡ, ଚାଲୁନ୍ ଦେଖମା କାଣା କରୁଛୁଁ ଆମେ ରନ୍ଧା ଘରେ। ଇଟା ଚାଲିଛେ ଆମର୍, ଇଟା ହେଲା କାକରା ପିଠାର ଇଟା ପୁର। ଇଟା ନଡ଼ିଆକେ ଆମେ କରିଛୁ ଗୁଡ଼ରେ, ଗୁଡ଼ ଆଉ ଚିନି ବି। ଆପଣମାନଙ୍କ ପାଖେ ଯଦି ଚିନି ଅଛେ ବେଲେ ଚିନିରେ ବି କରବେ। ଆମେ ଟିକେ ହେଲ୍ଦି ବନାବାର୍ ଲାଗି ଚାହୁଁଛୁ ବେଲେ ଗୁଡ଼ ଦେଇଛୁ। ଆଉ ଇଟା ହେଲା ମଇଦା। ମଇଦାକେ କିଛି ନାଇଁ, ଖାଲି ଲୁଣ ଆଉ ଘିଅରେ ଟିକେ ମଏନ କରିକିନା ଏଟାକେ ଚକଟିବାରେ ଏଟାକେ ଆମେ କରିଛୁ। ଆଉ ଏଟାକେ ଏନ୍ତା ଦେଇକିନା ପୁର ଭର୍ତ୍ତି କରିକିନା ସାଇଡ୍ ସାଇଡ୍ ଆଡ଼େ ଟିକେ ଏନ୍ତା ପାଣି ଲଗେଇକିନା ଏଟାକେ ଫୋଲ୍ଡ କରବାର୍ ଅଛେ। ଆଉ ଯେ ଯେନ୍ ସେପ୍ର ଇତାର ବି କଟର୍ ବି ମିଲସି ମାର୍କେଟ ମାନକେ, ଆପଣମାନେ ଜାଣିଥିବେ, ଯେନ୍ମାନେ ଇ ପିଠା ଘରେ ବନଉଥିବେ ଜାଣିଥିବେ। ଟିକେ ଲାଇଟ୍ରେ ଦେଖାସି। ହଁ, ଇ ପିଠା ପ୍ରାୟ ସମ୍ବଲପୁର ଏରିଆରେ ପ୍ରାୟ ସମସ୍ତେ, ଓଡ଼ିଶାର ସମସ୍ତେ ପ୍ରାୟ ଇ ପିଠା ଜାଣିଛନ୍ ଆଉ ଘରେ ଘରେ କରସନ୍। କିଏ କାକରା ପିଠା କହେସି, କିଏ ମଣ୍ଡା ପିଠା କହେସି, ଯେ ଯେନ୍ ପିଠା କହିପାରିବା। ଇଟା ମୁଇଁ ଏନ୍ତା ଏନ୍ତା ଫୋଲ୍ଡ କରିଦଉଛେଁ। ଟିକେ ଆଉ ଭଲସେ ଫୋଲ୍ଡ କରସି ଯେ କ୍ୟାମେରାଟା, ମୋବାଇଲଟା ଧରିଛେଁ ତ, ବୋଇଲେ ଟିକେ ଏନ୍ତା ଏନ୍ତା ଫୋଲ୍ଡ କରିଦଉଛେଁ। ବାକି ଏନ୍ତା ଷ୍ଟାଇଲରେ ବି ଯେ ଏନ୍ତା ହେବା। କଟର୍ ବି ମିଲସି ଇଟା, ଛାନବାର୍ ଲାଗି ଆନିଛେଁ ମୁଇଁ। ଆଉ ଇଟା ଅଧା ଶାଶୁ ମା ଛାଣି ସାରିଦେଲେନ, ଆଉ ଇଟା ମା ଛାଣିଦେଲେନ ଅଧା। ଦେଖୁନ୍ କେତେ ବଢ଼ିଆ କ୍ରିସ୍ପି, ଗରମ ଗରମ ଖାଇବେ ବଢ଼ିଆ। ଏବେ ଟିକେ ଥଣ୍ଡା ମାସ ହେଇଛେ ତ, ଆମେ ଟିକେ ଇଟା ଘରେ ସନ୍ଧ୍ୟାରେ ଜଲଖିଆ ଟିକେ କରବୁ। ଏନ୍ତି ପର୍ବପର୍ବାଣୀରେ ହେଲେ ତ କରସୁଁ, ବାକି ଘରେ ଖାଇବାର୍ ଲାଗି ଟିକେ ସନ୍ଧ୍ୟାରେ କରବୁ ବୋଲି ଇଟା କରିଛୁଁ। ଆଉ ଦେଖୁନ୍, ଇଟା ଛୁଇଁଲେ କେତେ ଖୁସମୁସ୍ ଖୁସମୁସ୍ ଲାଗୁଛେ। ଆଉ ଏନ୍ତା ବି ଫୋଲ୍ଡ କରିପାରିବେ, ବଢ଼ିଆ କ୍ରିସ୍ପି ହେଇଛେ, ଗରମ ଗରମ ଖାଇବେ ବଢ଼ିଆ। ମୁଇଁ ଗୁଟେ ଆପଣଙ୍କୁ ଇଟା ଛାଣିକିନା, ଇଟା ମୁଇଁ ଯେନ୍ଟା ବନେଇଛେଁ, ଏଟାକେ ମୁଇଁ ଛାଣିକିନା ଦେଖାମି। ଇଟା ଦୁଇ ଲୋକ୍ ହେଲେ ଠିକ୍ ହେସି ଜଲ୍ଦି ଜଲ୍ଦି। ଜଣେ ଇଟା ଇଏ କରୁଥିବା, ଫୋଲ୍ଡ କରୁଥିବା, ଜଣେ ଜଣେ ଇଟା ଛାଣୁଥିବେ, ବଢ଼ିଆ ହେସି। ବେଶୀ ଲୋକ୍ ମାନକେ, ମାନେ ବେଶୀ ଯାହାର ମାନେ ପର୍ବପର୍ବାଣୀ ମାନକେ ବେଶୀ ଲୋକ୍ ଥିଲେ ଇଟା ଏନ୍ତା ଜିନିଷ୍ ମାନେ କଲେ ଭଲ୍ ଲାଗ୍ସି। ଦୁଇ ତିନ୍ ଲୋକ୍ ହେଇକିନା କଥାବାର୍ତ୍ତା ଲାଗୁଥିବେ ଆଉ କରୁଥିବେ। ସେ ଜାଲି ବାଟେ ପକା, ମୁଇଁ ସେତି ଗୁଟେ ପକାଲି ଦେଖ, ଜଲ୍ଦି ପେଟେ ପେଟେ ମୋର୍ ପଡ଼ଲା ତେଲ। ହଁ, ରହ, ରହ, ସ୍ଲୋଲି କରୁଛେ। ହଁ, ଏବେ ଇଟା ଗୁଟେ ମୁଇଁ ପକାଲି, ଦେଖୁନ୍। ଇଟା କେନ୍ତା କରିଦେଇଛେ, ହଁ। ଟିକେ ହାଲକା ଲାଇଟ୍ ବ୍ରାଉନ୍ ହେଲେ ଇଟାକେ କାଢ଼ିଦେଲେ ଠିକ୍ ରହେସି। କାକରା ପିଠା ଇଟା ସମସ୍ତେ ଜାଣୁଥିବେ, ଦେଖିଲେ କି ତ ଜାଣି ପକଉଥିବେ ଯେନ୍ମାନେ କରୁଛନ୍ ଘରେ। ଆଜି ଟିକେ ମୁଇଁ ଭାବଲି ଇଟା ସମ୍ବଲପୁର ଏରିଆର ଫେମସ୍ ଇଟା ଗୁଟେ ଫୁଡ୍ ଏ, ବୋଇଲେ ମୁଇଁ ଭାବଲି ସମ୍ବଲପୁରୀରେ ହିଁ ବନାସି। ବାକି ହିନ୍ଦୀରେ କାଣା କହେସନ୍ ଇଟା ତ ମୁଇଁ ନାଇଁ ଜାନି, କାଣା କହୁଥିବେ ଗୁଟେ ହିନ୍ଦୀରେ। ଏ ଟିକେ କାଣା କହେସନ୍ ଇଟାକେ, ହିନ୍ଦୀରେ କାଣା କହେସନ୍ ଇଟାକେ? ହିନ୍ଦୀଥି ନେଟ୍ରେ ସର୍ଚ୍ଚ କଲେ ଜଣା ପଡ଼ବା କାଣା। ଆଉ ଇଥିରେ ଗୁଟେ ମାନେ କିମା ଭର୍ତ୍ତି କରିକି ବି କରିପାରବେ ଆପଣମାନେ, ଯେନ୍ଟା ଚାହେଁବେ ଭର୍ତ୍ତି କରିକି କରୁଛନ୍। ଆଜିକାଲି ତ ଇ ଭିତରେ ଚାଉମିନ ବି ଇଏ କରିକିନା ପକେଟ୍ ବାଲା କରିକି କରୁଛନ୍ ବି, ଯେ ଯେନ୍ତା କରିପାରଲା। କିନ୍ତୁ ଇଟା ତାର୍ ସେପ୍ ଆଏ, କାକରାର ସେପ୍‌ଟା ଏନ୍ତା ହିଁ ହେବାର୍ କଥା। ତିନ୍ କୁଣିଆ ବି ସେପ୍ ରହେସି, କଟର୍ ଯେନ୍ ମାର୍କେଟ୍ ମାନକେ ମିଲସି, ସେଟା ବି ତିନ୍ କୁଣିଆ ଟାଇପ୍‌ର ବି ସେପ୍ ମିଲସି, ଆଉ ଇ ଟାଇପ୍‌ର ବି ସେପ୍ ମିଲସି, କଟର୍‌ରେ ବି ପୁରେଇକିନା। ତାର୍ ଭିତରେ ଇଟା ବେଶୀ ଭଲ୍ ଲାଗ୍ସି, କାଁ ହେଲେ ଟିକେ ମିଠା ମିଠା ଲାଗ୍ସି ତ, ମୁଇଁ ଟିକେ ବେଶୀ ମିଠା ପସନ୍ଦ କରସି, ହେଲେ ହେଥିର୍ଲାଗି ଇଟା ମତେ ବହୁତ ଭଲ୍ ଲାଗ୍ସି। ଆଜି ଟିକେ ନଡ଼ିଆଟା ଆମର୍ ଘରେ ଗୁଟେ ଥିଲା ବେଲେ ଆମେ ଭାବଲୁ ଯେ ଇଟା ଟିକେ ଆଜି କରିଦଉଁ। ବେଲେ ଆଜି ଇଟା କରୁଛୁଁ। ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, କେନ୍ତା ଲାଗୁଛେ କମେଣ୍ଟ କରିକିନା ବତାବେ। ତୁମେ ସବୁ ଖାଇଦେଲ କେଁ? ଇଟା ନିଅ, ଗରମ ଗରମ ଗୁଟେ ଖାଇ ଧର, ଇଟା ନିଅ। ମୋରଟା ଇଟା ଦେଖୁନ୍ କେତେ ଲମ୍ବା ହେଇଯାଇଛେ ଟିକେ। ଗୁଟେ ହାତେ ଫୋଲ୍ଡ କଲି ନା, ମୋବାଇଲଟା ଧରିଥିଲି ବେଲେ ଲମ୍ବା ଲମ୍ବି ହେଇଯାଇଛେ, ଟିକେ ଟେଡ଼ା ମେଡ଼ା ହେଇଯାଇଛେ। କ୍ରିଷାକେ ଦୁଇଟା ଦେଇ ଦେସି, ବସିଛେ ଟିଭି ଦେଖୁଛେ। ତାକେ ତ ସେଟା ଫାଷ୍ଟ ଆମର୍ ମେମ୍ବର ଏ, ଆଉ ହେଟାକେ ଫାଷ୍ଟ ଦିଆଯାଏସି, ଆଉ ଦେଇ ଦେସି ତାକେ ଟିକେ କାଢ଼ିକିନା ଦୁଇଟା। କ୍ରିଷା, ଏ କ୍ରିଷା, ନେ, ଏଟା ଖାଇକି ଦେଖ କାକରା, କହିଥିଲି ନା? ଖାଇକି ଦେଖ, ଗରମ ଗରମ ଖାଇକି ଦେଖ ନା ମାମା। ପିତା ଲାଗ୍ସି। ପିତା, ତମେ ଖାଇଛ? ପିତା ଲାଗ୍ସି? ଖାଇଛ କି? ତମେ ଖାଇଛ? ବହୁତ ଗରମ ଅଛି। ଗରମ ତ ଖାଇବ, ଉଷୁମ ଉଷୁମ, ଥଣ୍ଡାଟା ଖାଇବ କି? ଉଷୁମ ଉଷୁମ ଖାଅ, ବଢ଼ିଆ ଲାଗ୍ବା। ଖାଇଦେ ନା ମାମା। ଏଇଟା ଦେଖୁନ୍ କାଣା କାଣା ତାର କ୍ଲେ ଥି ବନେଇ ଚାଲିଛେ ପ୍ରିଶା। ଇଆଡ଼େ କିଛି ଛୁଇବାର ନାଇଁ। ଏଟା ଡୋରେମନ୍ ବି ଚାଲିଛେ। ଖାଇଦେ, ଖାଇଦେ। ଆଉ ଏଇଟା ଯାହା ଥିଲା ମୁଇଁ ଏବେ ସବୁକେ ଧୀରେ ଧୀରେ କରି ଛାଣି ଦଉଛେଁ। କମ୍ ତେଲ୍ ଦେଇଛେଁ ବେଲେ ଟିକେ ଟିକେ କରି ଛାଣି ଦଉଛେଁ। ଇ ଟାଇପ୍‌ର କରବେ ଆପଣମାନେ, ଯେନ୍‌ମାନେ ନାଇଁ ଜାନି। ମଇଦାକେ ଚଟକିକିନା ଯେନ୍ତା ମୁଇଁ ଡୋ କରିଥିଲି ସେନ୍ତା କରିକି ବେଲିକି ତା ମଝିରେ ଏଇଟାକେ ଦେଇକିନା ଫୋଲ୍ଡ କରିଦେବେ। ସୋ ଫ୍ରେଣ୍ଡ, ଏବେ ମୁଇଁ କାକରାଟା ନେଇକିନା ଆସିକିନା ଏଇଟା ବସିଛେଁ। ଆଉ ଗରମ ଥିଲା ବୋଲି ଏଇଟା ନାଇଁ ଆନୁଥିଲି, ଆଉ ଗରମଟା ଏତେ ଖାଇ ନାଇଁ ହୁଏ ବୋଲି ନାଇଁ ଆନୁଥିଲି। ଏବେ ଟିକେ ନର୍ମାଲ୍ ହେଇଗଲାନ, ଉଷୁମ ହେଇଗଲାନ, ଦେଖୁନ୍ ଏଇଟା ଆନିଛେଁ। ଆଉ ଏତ୍କି ତ ଖାଇ ନା ପାରେ, ନେଇକି ଆସିଛେଁ ଆପଣମାନଙ୍କୁ ଦେଖାବାର୍ ଲାଗି। ପ୍ଲେଟ୍ ଟିକେ ବେଶୀ ବେଶୀ ଦେଲେ ଟିକେ ଭଲ୍ ଦିଶସି ନା, ସେଥିର୍ଲାଗି ଧରିକିନା ଆଇଛେଁ। ଆଉ ଗୁଟେ ଖାଏମା। ଭଲ୍ ଲାଗୁଥିଲା? ମୋର୍ ଝିଅ କିଛି ଖାଏ ନାଇଁ, ଖାଲି ଭଲ୍ ଲାଗୁଥିଲା ବୋଲି ମୋର୍ ପ୍ରଶଂସା କରିଦେସି, ତାରିଫ କରିଦେସି। ହଁ, କହିଦିଅ। ହଁ, ଓକେ, thank you. ମୋର୍ ତାରିଫ କରିଦେସି, ସେ ଖାଉ ନା ଖାଉ ମୋର୍ ତାରିଫ କରିଦେସି, ମୁଇଁ ଯାହା ବନାସି। ଆଉ କିଛି ତ ଖାଏ ନାଇଁ ସେ ଯାହା କଲେ ବି। ସୋ ଗାଇଜ୍, ଇଟା ତ ଜାଣିଥିବ ସମସ୍ତେ, ସମସ୍ତଙ୍କର ଘରେ ଇ ପିଠାଟା ସମସ୍ତେ ବନାସନ୍, କାକରା ପିଠା। ଆଉ ଓଡ଼ିଶାର ଘରେ ଘରେ ବନାସନ୍, ଇଟା ଫେମସ୍ ପିଠା ଏ। I Hope କି ଇ ଭିଡ଼ିଓ ଆପଣମାନଙ୍କୁ ସବକୁ ଭଲ୍ ଲାଗିଥିବା। ଆଉ ଆଜି ତ ସମ୍ବଲପୁରୀ ଥି ବନାନି, ସମ୍ବଲପୁରୀ ଆଏ ମୁଇଁ, ଆଉ ସେଥିର୍ ଲାଗି ଭାବଲି ଆଜି ନିଜର ମଦର ଟଙ୍ଗରେ ଟିକେ ବନେଇ ଦେଖ୍ସି। ହେଥିର୍ ଲାଗି ଟିକେ ସମ୍ବଲପୁରୀ ଥି ବନାସି, ଭଲ୍ ଲାଗ୍ବା କହେଲି। ଆଉ ବହୁତ ସାରା ଭିଉଅର୍ସ ମାନେ ବି କେତେଟା ଭିଡ଼ିଓ ହିନ୍ଦୀ ଥି ବନେଇଛେଁ ଯେନ୍ଟା, ସେଟା ସମ୍ବଲପୁରୀ ଥି ହେଇଥିଲେ ଭଲ୍ ହେଇଥିତା ବୋଲି ବି କମେଣ୍ଟ କରିଛନ୍। ବୋଇଲେ ଟିକେ ସମ୍ବଲପୁରୀ ଥି ବନାବାର୍ କଥା, ଆଉ ସମ୍ବଲପୁରୀ ନାଇଁ କହେଲେ ବି ଆମକୁ ଭଲ୍ ନାଇଁ ଲାଗେ, ଆମେ ଯେହେତୁ ସମ୍ବଲପୁରିଆ ନାଉଁ। ବୋଇଲେ I Hope କି ଆପଣମାନଙ୍କୁ ଭଲ୍ ଲାଗିଥିବା ଇ ଭିଡ଼ିଓ, ଆଉ ଭଲ୍ ଲାଗିଛେ ବୋଇଲେ ଲାଇକ୍ କରବାଟା ନାଇଁ ଭୁଲବେ, ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। So guys, thank you, thank you for watching. Bye bye.